କରିଦେବି। ଦେ ତ ଖୁସ। ଆଉ ମୁଇଁ ଇଏ କରିଦେବି। କର ନା, ଯେନ୍ତା ହେଲେ ବି ଚଲବା। ନାଇଁ, ହେଟା। ଭଗବାନ ପୂଜା ପାଇଲେ ହେଲା। ଏ ବେଟା, ନମ କରିଦେ ବେଟି, କ୍ୟୁଟ୍ ବେଟି, ନମ କରିଦେ ବେଟା। ହଁ, ନମ କରଲୁ। ଭଗବାନ ସେଇଟା ଦେଖ, ଶିବ ମହାପ୍ରଭୁ, ଶିବ ପାର୍ବତୀ ମହାପ୍ରଭୁ କାଇ ଦେଖୁଛୁ? ଭଗବାନ, ଭଗବାନ। ହା ଦେ, ହା ଦେ ଭଗବାନ। ନମ ନମ କରିଦେ, ଆଗୁଆ କରିଦେ, ଆଗୁଆ ନମ ନମ କରିଦେ। ମା କେନ୍ତା ପୂଜା କରୁଛନ୍ ଦେଖୁଛୁ ବେଟା? ଇଆଡ଼େ ଟିକେ ଭିଡିଓଟା ଦେଖିଦେ। ହାଏ କରିଦେ, ହାଏ। ନିନି, ହେଲୋ କରିଦେ ଭିଡିଓ। ପୁରା ସବୁ ମନ୍ଦିର ଚାରିଆଡ଼େ ଦେଖେଇବି। ଇଟା ମନ୍ଦିର ଭିତର ପାର୍ଶ୍ୱରେ ଅଛୁଁ। ପ୍ରଭୁ ଶିବଙ୍କର ପୂଜା ଅର୍ଚ୍ଚନା ଚାଲିଛେ, ଦେଖି ପାରୁଥିବେ। ଆମର୍ କ୍ୟୁଟ୍ ଗେଲି କଲେ କଲେ କେନ୍ ଲାଗୁଛେ? କେନେ? ଅଗରବତୀ ଜଲା ହଉଛି ଏଟା। ଏ କ୍ୟୁଟି, କ୍ୟୁଟି। ହେଦି ନାଇଁ ବେଟା, ହେଦି ନାଇଁ ଯାଅ, ହେଦି ନାଇଁ ଯାଅ। ଇଦି ଆସ, ଇଦି ଆସ, ଇଦି ଆସ, ନମ ନମ କର୍ମା ଭଗବାନକେ ଏଖେନ୍। ନମ ନମ କରିଦେ ବେଟା। ବାହାରେ ଇ ପାନି ଡଲାବ ନା। ଆଜି ନନୀର ବର୍ଥଡେ ଅଛେ। କ୍ୟୁଟ୍ ଝିଅର। ଏ ବେଟା, ନାଇଁ, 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 ସେଟା ନାଇଁ, ସେଟା ନାଇଁ, ସେଟା ନାଇଁ। ଇଟା ସେଟା ଧର ନାଇଁ ବେଟା, ଇଟା ସେଟା ଧର ନାଇଁ। ଆଜି କେକ୍ କାଟମା ବେଟା, ଆଜି କେକ୍ କାଟିବା। ହଁ, କେକ୍ କାଟିବା ନା। ନମ ନମ କରିଦେ ତୁଇ ଭି। ମାର୍ ଦେ, ମୁନିଆ ମାର୍ ବେଟା। ମା କେନ୍ତା ମାରୁଛନ୍? ମା କେନ୍ତା ମାରୁଛନ୍, ମାର୍। ମୁଣ୍ଡିଆ ମାର। ନଡ଼ିଆକେ ଫୁଟା। ଏ, ଆସ, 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 ଆସ। ଏ, ଆରା, ଧୀରେ, ଧୀରେ। ଧୀରେ, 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 ହଁ। ଏଇଟା ଦେଖୁଥିବେ ଆମ ଗାଁର ମନ୍ଦିର। ଏଟା ସ୍ୱୟଂ ଶିବ ବାବାର ମନ୍ଦିର। ଆମ ଘରୁ 1 କିଲୋମିଟର ଅଛି। ଆମ ଗାଁର ମଝାରେ ଅଛି। ଏଟା ଚାରିଆଡ଼େ ଦେଖିପାରୁଥିବେ। ଏଇଟା ଭୈରବ ବାବା। ଏଇଟା ଭୈରବ ବାବାର ଛୋଟ ପୀଠଟା ଦେଖିପାରୁଥିବେ। ଏଇଟା ବାହାରେ ଢଲା ହଉଛି ଆମର ନନ୍ଦୀ ବାବା। ଆମର ନନ୍ଦୀ ବାବାକୁ ପାଣି ଢଲା ହଉଛି। ଆମର ଛୋଟ କ୍ୟୁଟ୍ ଝିଅଟା ଦେଖୁଛନ୍ତି ବସିକି, ଟିକେ ଖଡ଼ା ରହିକି ପାଖରେ, ଟିକେ ଟିକେ ଡରୁଛନ୍ତି ବି। ଆଉ ସେଟା ଦେଖୁଥିବେ ଆମର ହନୁମାନ ମନ୍ଦିର, କେତେ କ୍ୟୁଟ୍ ଦିଶୁଛି, ମସ୍ତ, ମାନେ ପୁରା ମନ୍ଦିରଟା ପୁରା ସଜାରେ ବନା ହେଇଛି ପୁରା। ହଁ, ଢାଲ ବେଟା, ଢାଲ, କ୍ୟୁଟ୍ ବେଟା। ୱାଓ, ଭଲ।